ଜୁହାର। ଜୁହାର, ଜୁହାର ବା, ଜୁହାର, ଜୁହାର। ଚଷମା ବି କେହୁ ଦେଇଦେଲ ନ। ଏଟା ଆମର ଯଦୁ ବାବୁ। କାଁ ଲାଗି? ହଏ, ଯେନ୍ ଖରା ଯେ ମହା ଉଡୁଆ। ଯେ ଶୁନ ତ ଶୁନ। ହଁ ବେ। ସେ ବିହାଘରେ ଏଖା ଯେନ୍ ଦେଖିଥିନା। କାହାକେ ହୋ? ତମର ଶାଲୀ। ଆର୍ ବଢା ମାଉସୀ ଯେନ୍ ଫେୟାର ଲଭଲି। ଏ ବୁଆ, ତମେ କେନ୍ତା ରାଗ କରୁଛ ନେହେଲା ଭୁରକୁଟି ମାନେ ତମର? କହିଲ କିନି ହୋ। ଏ ତମେ ରସିଆ ଧନ୍ଦା ମାନେ ନାଇଁ କର ଭାଇ। ହେଁ? ଯେ ଫୋନ ଫୋନ ଏବେ କରା କରି କରଛୁ କିନି ତମକୁ? ଫୋନ କରୁଥିଲା ଯେ, ଗୁଟେ କଥା ହେଲା, ଗରିବ ବାବୁ। ଆଜ୍ଞା, ଆଜ୍ଞା। ଯାଇଥିଲି ମୁଇଁ ଗାଁ ହୋ, ଶାଶୁ ଘରକେ ଆଇथे। ହଁ, ହଁ। ଦେଖିଲି ଶଲା ଖୁଜି ବସୁଛେ ବୋଲଛ। ଏ ବୁଆ। ଥରେ ଅଧେ ଗଲା, ଦୁଇ ଥର ଦେଖିଲି। ସେ ଶଲେ ତିନିଟା ଫେର୍। ହଁ। କାଁ ହେଲା ରେ ବଇଲି, ମୁଡ଼ା ତ ଖୁଜଲି ନି ହୁଏ ବଇଲି। ହଁ, ହଁ। ଇ ଶଲେକର ଦିହେଁ ସିଅନ୍ ଉଖେ ମୁଡ଼େ ଥିବା ବଇଲି। ହଁ, ହଁ। କେଛି ନି ବୁଝ କବିତା। କବି ଲୋକ ଆର୍ ରହେସି ନକେ, ଯେନ୍ଟା ଦେଖଲା ହେଟା ଲେଖଲା। ମୁଡ଼େ ଅଛେ କାଁ ଉଖେ ଲାଗିଛେ ବ୍ୟାଗ ଖୁଜେନ। ବ୍ୟାଗ ଖୁଜେନ। ହଁ। ଖୁଜଉଛନ, ହେଁ? ହଁ। ମୁଇଁ ତ କେଛି ନି ବୁଝଛ। ଆଜ୍ଞା। ବୋଇଲେ ସେଟା। କବି ଠରି ନି ହେଲା କେ? କବି ଲୋକ ଠରିସି ନ। ହେଁ? ଗରିବ ଯେନ୍ଟା ଓ କଲେ କେଚି ଦେସନ୍। ନାଇଁ, ରାଜେଶ ଆଜ୍ଞା ପୁରା ମୁଲୁ ରସିଆ କବି ଯେ। ଦେଖ ତ, ଏଇଟା କର। ଠରି ନି ପାରବା। ଠରି ନି ପାରବା। ନାଇଁ, ନାଇଁ, ଏଇ ବୁଢା ବୟସେ ଦେଖ ତ କେତେ ଭୁରକୁଟି ଦେଖ। ଦେଖୁଛ କି? ଏ, ସୁନାମି କେ ସେଟା? ଶୁଣ, ଶୁଣ। ନି ରଖ, ନି ରଖ। ଛାଡ଼ି ଦିଅ। ଦେଖ ଟିକେ, ଦେଖ। କୁରକୁଟି ଦାଲ। ପୁରା ଦାଲ, ହଁ। ଦାଲ, ଚାଲୁ। ବୋଇଲେ କାଣା ହେଇଛେ? ହଁ। ସେ ଶଲେ ତିନି ଜଣକୁ ନେଇକିରି ଗୁଟେ କବିତାଟେ କେସେ ବହିନି। ତିନିଟା କେ? ତିନିଟା ଶାଲୀ। ଗୁଟେ ଅଧେ ବର୍ଷ କେ। ଦେଖିଛେ ଯେ? ମହା 3 ନମ୍ବର ଫେର୍। ଫେର୍ ଗୁଟେ। ତମେ ନି ଚିହ୍ନି ନା? ବାବୁ, ତିନିଟା ଶାଲୀ ଠୁକ ତାଲି ହୋ, ଠୁକ ତାଲି। ତାହେଲେ ତିନି ଜଣ ମନେ ଲାଗସନ୍ ଗାଲି, ମହା ମୁସ୍କିଲ ବୁଆ। ଉଖେନ୍ ମୁଢ଼ି ଶାଲୀ। କବିତା ନା ଲେଖିଲି, ଉଖେନ୍ ମୁଢ଼ି ଶାଲୀ। ମୋର୍ ତିନି ଶାଲୀ ଉଖେନ୍ ମୁଢ଼ି। ହଁ। ଇ ଶଲେ ମାନେ ମୋର୍ ତିନି ଶାଲୀ ଉଖେନ୍ ମୁଢ଼ି, ଉଖେନ୍ ବେଟା ବୁଟି ହେଉଥାନ୍ ତିନ୍ହେ, ବସି କରି ସେନେ ଧାଡ଼ି, ଧାଡ଼ି। ମୋର୍ ତିନି ଶାଲୀ ଉଖେନ୍ ମୁଢ଼ି। ଦିନେ ଯେଇତାର୍ ବସିଛନ୍ କିନି ଧାଡ଼ି ବାନ୍ଧି, କାଁ କରୁଛନ୍? ତାର୍ ମୁଢ଼ି, ତାର୍ ମୁଢ଼ି, ତାର୍ ମୁଢ଼ି, ତାର୍ ମୁଢ଼ି। ଏନ୍ତା ଏନ୍ତା ବେଟା ବୁଟି ହଉଛନ୍। ହଁ। ମୁଇଁ କହେଲି ଉଖେନ୍ ମୁଢ଼ି ମାନେ, ହଁ। ମୁଇଁ କହେଲି ଉଖେନ୍ ମୁଢ଼ି ମାନେ, ଉଖେନ୍ ଧରିଛ ମୁଡ଼େ। ହଁ। ଇ ସେନୋ ପାଉଡର ମାଖି କରି ଫେର୍ ବୁଲୁଥିସ କେତେ ତୁଡ଼େ। ତୁଡ଼େ, ଆଗୋ। ମୁଡ୍ ଖୁଜେ ଖୁଜେ ହେଉତ ଅଥା ଯେ, ଇବା ମତେ ଲାଗୁଛେ ଗୁଲଗୁଲା। ଗୁଲଗୁଲା। ମୁଡ୍ ଖୁଜେ ଖୁଜେ ହେଉଛ ଅଥା ଯେ, ମତେ ଲାଗୁଛେ ଗୁଲଗୁଲା। ର ଆନୁଛେ ଉଖେନ୍ ମରା ମୁସୋ, ତୁମେ ମାଖି ଦେବ ତ ଦୁଇ ବେଲା, ଆର୍ ଛାଡ଼ି ଯିବା ସତେ ପଟକଲା। ଆର୍ ନାଇଁ ହୋ ଗୁଲଗୁଲା। ନାଇଁ ହୋ ନା ଗୁଲଗୁଲା ବୋଇଲି। ହଁ। ଇସଲେ ମତେ ଏତକେ ଟିକେ ଟାର୍ଗେଟ କଲି, ଉଖେନ୍ ମୁଢ଼ି ବୁଲଛେ ବୋଲି। ଏନ୍ତା ଯେନ୍ତା ଦେଇଛେ କହି। ଗରିବ ବାବୁ, ଆଜ୍ଞା। ଏନ୍ତା ଯେନ୍ତା ଦେଇଛେ କହି, ତିନି ଜଣ ଗଲେ ଉଠି। ଇସ୍ ରେ ବୁଆ। ପିଟବେ କେଁ ବୋଲୁଥିନି ନ। ଆଚ୍ଛା, ଆଚ୍ଛା, ଆଚ୍ଛା। ଏନ୍ତା ଯେନ୍ତା ଦେଇଛେ କହି, ତିନି ଜଣ ଗଲେ ଉଠି। ଉଠି। ହଁ। ଆର୍ କହେଲେ ମତେ, ଶୁନ ତ ଭେନେଇ, ତମକୁ ଆମେ ଦେଉଛୁ କହି, ଆମର୍ କଥା ନାଇଁ ଦେବ ଚୁଟି। ହଁ। ଏ ବୁଆ। ଦେଖୁନ୍। ତାପରେ କାଁ ବୋଲଛେ ଇଏ? ହଁ, ହଁ। ମୋର୍ ନାନୀ ଯେନ୍ ଆଇଥିଲା ଏଭେ। ହଁ। ଇସଲା ମାଏଲା ବଇନି, ନାନୀ ସବ ଯେନ୍ତା ଲଗାଲା। ଲଗେଇଦେଲା। ହେଁ? ହଁ। ମୋର୍ ମାଇଝିର୍ ଉପରେ ମାନେ କାଣା ଗୁଟେ ଦେଲେ ନ ରେ ଆଟାକ୍ କରି ବଇନି। ନିଜରଟା ନିଜର ନିକି? ମୋର୍ ନାନୀ ଯେନ୍ ଆଇଥିଲା ଏଭେ, ତାନୁ ଡେଗିଛେ ଇଟା ବୋଇଲି। ହଁ, ହଁ। ମୋର୍ ନାନୀ ଯେନ୍ ଆଇଥିଲା ଏଭେ, ତାନୁ ଡେଗିଛେ ଇଟା। ଆମକୁ କାଣା ଉଖେନ୍ ମୁଲି ବୁଲି କରୁଛ ଗୋ ହଟ ହଟା? ହଟା। ବୋଇଲେ ମୋର୍ ମୁଡ୍ ତ ତୁମ୍ ତୁମ୍। ମୋର୍ ମୁହଁ ତ ତଲକେ ହେଇ, ହେଲି ମୁଇଁ ସୁକୁର ଦୁମ୍। ଦୁମ୍। ମୋର୍ ମୁହଁ ତ ତଲକେ ହେଇ, ହେଲି ମୁଇଁ ସୁକୁର ଦୁମ୍। ଭାବଲି ମୁଇଁ ମୋର୍ ଛୁଆନି ବି ପଡ଼ି ଦେଇଛେ ତୁମ୍। ତୁମ୍। ଫେର୍ ଭାବଲି ହେତିର୍ ଲାଗି ଏ। ଫେର୍ ଭାବଲି ହେତିର୍ ଲାଗି ଏ। ଇ ଡବା ଡବା ସାମ୍ପୁ ସରସି, ଆର୍ କେନ୍ତା ସରୁଛେ ବୋଇଲେ ମତେ ଟିପି ଲେଞ୍ଜେ ଠିଆ ହେସି, ଟିପି ଲେଞ୍ଜେ ଠିଆ ହେସି। ମହା ମୁସ୍କିଲ ରେ ବୁଆ, ଅର୍ଜୁନ ନି କହବା ଫେର୍। ଗୁଟି ଦାଲ। ବେଲେ ଯୋଉ ଯିମା ନ ଆଜକା ତେନେ ଆଜିର ବୈଠକ କେ ଇନେ ସାରମା। ଆଜ୍ଞା, ଆଜ୍ଞା। ଯୁଆ। ଆର୍ ତୁମେ ଆନବ ଆର୍ କେ ବୁଲେଇ ତମର ଶାଲୀ। ହେଁ? ଆମେ ଆର୍ ଲାଗୁଥିବ ଗାଲି ତ? ଲାଗୁଥିବ ଆଜ୍ଞା, ଗାଲି। ଯୁଆ, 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 ଯୁଆ।